ଓ, ଗୋଟା ଖଡ଼ଖଡ଼େଇ ଦିଅ। लाइफ में कुछ अच्छा करो यार। ତ ହେ ଗାଇସ୍, ଜୟ ମା ସମଲେଇ, ଜୟ ମା ଦର୍ଶନୀ, ଫେର୍ ଥରେ ସ୍ୱାଗତ କରୁଛେଁ ମୋର ଆର୍ ଗୁଟେ ଏନେଦର ନ୍ୟୁ ବ୍ଲଗ୍ ଭିଡିଓରେ। ତ ତମେ ଟାଇଟଲ୍ ଦେଖିକରି ଜାନିଥିବ ନା କି ଆଜି ଯାଉଛୁ ଆମେ ରଥଯାତ୍ରା ଦେଖି। ତ ମୁଇଁ ଇ ପିଲାମାନକେ ସବକେ ଠୁଲେଇ କରି ଆନିଛେଁ କି ରଥଯାତ୍ରା ଦେଖି ଯିବାର୍ ଲାଗି। ଆଜି ରଥଯାତ୍ରାରେ ପୁରା ମାହୋଲ ଗରମ କରିଦେମା। ଆର୍ ଇ ଭିଡିଓ ଲାଷ୍ଟ ତକ୍ ଦେଖ, ଭଲ୍ ନାଇଁ ଲାଗଲେ ଲାଇକ୍ ନାଇଁ କରବ। ଇଟା ତ ସିଧା ପଲେଇ ଆସୁଛୁ ଆମେ ଗାଁ ମଝିନିକେ। ଯେନ୍ତା ସିଧା ଗାଁ ଭିତରକେ ଏଣ୍ଟ୍ରି କରସୁଁ ଦେଖୁଥିବ। ଆର୍ ଇନେ ତ ମନୁଷ୍ କି ମାକଡ଼ ନାଇଁ ନା ଭାଇ, ଖାଲି ହଲ୍ ବଳଦ ଦିଶୁଛେ। ଏ ପାସେ ବାକି ଆଗେ ଥିବେ ବାଗିର୍ ଲାଗୁଛେ। ଆର୍ ଦେଖୁଥିବ, ଭିଡ଼ ଭିତରକେ ଢୁକି ଆସ୍ନୁ। ଆର୍ ହିଆଡ଼େ ମନ୍ଦିର୍ ଅଛେ, ତ ମନ୍ଦିର୍ କେ ପହେଲା ଯିମା। ଆର୍ ଭିଡ଼ ବି ଟିକେ ଟିକେ ହେଇ ଆସୁଛନ୍ ନା ଭାଇ, ଖଚାଖଚ ଭିଡ଼ ହେବେ ବାଗିର୍ ଲାଗୁଛେ। ଆର୍ ବବା ଦୁଇଟା ସପୁରୀ ପାର୍ଟନରସିପ୍ ରେ ବିକୁଛନ୍। ଆରୁ ସିଧା ପଲେଇ ଆସୁ ମନ୍ଦିର୍ ପାଖ୍କେ, ଆର୍ ମନ୍ଦିର୍ ର ନଜାରା ଦେଖୁଥିବ, କେନ୍ତା ମସ୍ତ ଦିଶୁଛେ। ଆର୍ ହିଆଡ଼େ ମନ୍ଦିର୍ ରହେଲା, ଇଆଡ଼େ ରଥ, ରଥ ବି କେନ୍ତା ଦିଶୁଛେ ଟିକେ କମେଣ୍ଟ କରବ। ବାକି ରଥ ଦେଖବାର୍ ଲାଗି ତ ପଲେଇ ଆସିଛୁଁ ଭାଇ, କେନ୍ତା ହେବା ଯେ କିଏ ଜାନେ। ପେନ୍ ପଡୁଛେ ଭାଇ, ପେନ୍ ପଡବାଟା ବି ଷ୍ଟାର୍ଟ ହେଇଗଲା, ତ କେନ୍ତା କେତେବେଲେ ଘିଚିବେ ଯେ କିଛି ବି ଜନା ନି ପଡବା। ରଥ ତ ଦେଖି ଆସିଥିଲୁ, ଲେକିନ୍ ପେନ୍ ଡିଷ୍ଟର୍ବ ହେଇଗଲା, ସବୁ ଇଟା ଦେଖି ପାରୁଥିବ କେନ୍ତା ପଲେଇ ଆସିଛୁ ଇ ଜାଗାକେ। ଆର୍ ସିଆଡ଼େ ଚାଲୁ। ଆର୍ ଇ ଭେଣିଆ କାଁଟା ଦେଖା ପେଲା ଯେ ମତେ ଡାକୁଛେ, ତ ଚାଲ ଦେଖାମି ତମକେ ବି। ଆର୍ ଦେଖା ପେସୁଁ ବହୁତ। ବିଚିତ୍ର ବିଚିତ୍ରଟା ମାନେ ଚାଲିଛେ ଇନେ। लाइफ में कुछ अच्छा करो यार। ଇନେ ସବୁ କଡ଼ା କଡ଼ା କଳାକାର ମାନେ ଅଛନ୍। ଦେଖୁଛ, ଇଟା ଗୁଟେ କାଁ ହଉଛେ, ଚୁମା ଦଉଛେ, ଚୁମା। ପୁରା କଡ଼ା କଡ଼ା କଳାକାର ମାନେ ଅଛେ, ଜାଣିଛ ତ। ଇଟା ଗୁଟେ ସ୍କୁଲ କେ ଆସିଥିଲୁ ତ, ପୁରା ଖତରା ଖତରା ଚିତ୍ର ବିଚିତ୍ର ମାନେ ଦେଖବାର୍ ମିଲୁଛେ। ପେନ୍ ପଡ଼ିଛେ ନା, ହେଥିର୍ କାଜେ ଇନେ ସବୁ ମସ୍ତି କରୁଛେ। ଆର୍ ଇଆଡ଼କେ ରେଗଡ଼ୁଥିସେ ଆମର ଫ୍ରି ଫାୟାର ପାଗଲ ମାନେ। ଆମର ପାର୍ଟନର ତାଙ୍କର ମାଲ ଆସିଛନ୍, ତ ଆମେ ଇହାଦେ ଯାଉଛୁଁ ଭେଟି, ତ ଦେଖି ପାରୁଥିବ, ଆଗେ ଇଟା ଯିମୁ ନେ ହୋ, ଇହାଦେ ଭେଟି ଯିମୁ। वाह, क्या मुस्कुराहट है। ନାଇଁ, ନାଇଁ, ଇଟା ଯିମୁ। ଲାଜ ନାଇଁ। ଆର୍ ଆମର ପାର୍ଟନର ତ ଲାଜେ ହେଇଯାଉଛେ, ତାର୍ କାକେ ଗୁଟେ ନୁରମା, ଚାଲ। ନାଇଁ, ନାଇଁ। कैमरा बंद कर। काफी दर्द होगा। ଆରେ ଭେଣିଆ ତ ତମର ମାଲକେ ଗୁପଚୁପ ଖୁଏଇ ନବ କା ବଲସି ଯେ ପୁରା ଲାଜା ହେଇକରି ମୁହଁ ଢାକି ଦେସେ। ଆର୍ ଘଣ୍ଟେ 2 ଘଣ୍ଟା ଗଲା ବାଦ ରଥ ଘିଚବାଟା ଷ୍ଟାର୍ଟ ହେଇଗଲା। ଯେନ୍ ପ୍ରକାର ଘିଚୁଛେ ଯେ ପାଗଲ ହେଇଯିବ। ଆର୍ ଗୁଟେ ଭେଣିଆ ପରେ ଆଇଫୋନ ଘିନିଛେ, ଚାଲ ତମକେ ଦେଖୁଛେ। ଆର୍ ଦେଖ, ସେ ଆଇଫୋନ ଖତରା ଅଛେ, 1.5 ଲାଖ ଟଙ୍କା ଦେନି ବୋଲୁଛେ। ବାକି ସବୁ ଫାଟି ଯିବା ପରେ କ୍ୟାମେରା ନି ଫାଟି, ହେନ୍ତା ବୋଲୁଥିଲା ଇ। ମାଲ ଗୁଟେ ପଟାଲେ ପରେ, ମାଲ ଗୁଟେ ପଟେଇଛେ ଇ, ପାରୁଥିବ। ଦେଖ, ଦେଖ, ଇଟା ବିଭୁ ପୁରା ବନଉଛେ ବଲ୍, ଏନ୍ତା। ପୁରା କେନ୍ତା ଘାଟୁଛ ଦେଖି ପାରୁଥିବ। ଲେମୁ ରସ 20 ଟଙ୍କା, 20 ଟଙ୍କା ଅଛେ କେଁ? ଆର୍ ଇଟା ଆମର୍ ଗ୍ୟାଙ୍ଗ ବାଲେ ସବୁ ମାଲ୍ ଆଡ଼େ ଇଟା ସବୁ ଏଣ୍ଟ୍ରି କରି ବସୁଛେ। କେନ୍ ବଲଛେ ଯେ ମାଲ୍ ମାନେ ପଟାମୁ ଭଲ୍ ଭଲ୍ଟା ବୋଲୁଥିଲେ। ଆର୍ ଆମର୍ ପାର୍ଟନର ଗୁଟେ କହୁଥିଲେ କି ସୁନ୍ଦରୀ ସୁନ୍ଦରୀଟା ମାନେ ଆସିଛେ ତ ଚାଲ ଯୁଁ ବୋଲୁଥିଲେ। ତ ଆଗକେ ଗତି କରମୁ, ଆର୍ ବି ଭଲ୍ ଭଲ୍ଟା ଦିଶି ପାରେ। କେନ୍ ଲାଗି ସବୁ ଡିଷ୍ଟର୍ବ ହେଇଯାଉଛେ ଭାଇ, ନାହେଲେ ଭଲ୍ ଭଲ୍ଟା ମାନେ ବି ଦେଖା। ଆର୍ ସବୁ ଲୋକ୍ ଭାଇ ମକେ ଯେନ୍ତା ଘୁରେ ଘୁରେ ଦେଖୁଛେ ଯେ ମୁଇଁ ବି ଡରି ଯାଏସି। ଭିଡିଓ କରବାର୍ ଲାଗି ଏତେ ଇଚ୍ଛା ନି ଲାଗୁଥି। ବାକି ଇଟା ଭିଡ ଦେଖି ପାରୁଥିବ, ବାକି କାଁ କରବ, ପେନ୍ ପଡ଼ି ଯାଉଛେ, ସବୁ ଡିଷ୍ଟର୍ବ ହେଇଯାଉଛେ। ଆର୍ ମୁଇଁ ବି ଟିକେ ରଥ୍ ଘିଚି ଦେସି, କାଁ କରି ଆସିଛେଁ ବୋଲେ ଏତେ ଦୂର ତ ଘିଚି ଦେମି ନା। ଆର୍ ଛନରୁ ଇହାଦେ ଟିକେ ବେଶୀ ପଡ଼ିଗଲାନ। ଆର୍ ଇ ବର୍ଷା ପାଗରେ ଗରମ ମାହୋଲ ଦେଖବ କାଏଁ? ଆର୍ ଡ୍ୟାନ୍ସ ଫ୍ୟାନ୍ସ ତ ବେଶୀ ହେଇଗଲା ଭାଇ, ଘରେ ଫୋନ୍ କରିଥିଲେ, ଖୁବ୍ ପେନ୍ ପଡୁଛେ ଯେ ପଲେଇ ଆସ ନା ବୋଲୁଥିଲେ। ହେଥିର୍ ଲାଗି ମୁଇଁ ଯାଉଛେଁ। ଆର୍ ଇଟା ଲେଡିଜ୍ ଭିଡ୍ ହେ, ଏଟା ସାଇଡ୍ ବି ନି ଦେବା, କାଁ କରି ବୋଲେ ଇମାନଙ୍କର୍ ଦିମାଗ ତ ଆଁଠୁ ନେ ଥିସି ନା। ଆର୍ ଉଲ୍ଟିଆ ସେମାନେ ଚେକି ଦଉଛେ, ମୁଇଁ ଯି ନି ପାରବା ନା ଭାଇ। ଆର୍ ହେତେ ଭିଡ଼ରେ କ୍ରସ୍ କରି କରି ମୁଇଁ ଇଟା ପଲେଇ ଆସ୍ନି। ଆର୍ ଦେଖୁଥିବ ମୋର୍ ହାଲତ କେନ୍ତା ହେଇଛେ, ପୁରା ପାଏନ୍ରେ ଭିଜି ଯାଇଛେ। ତ ଏତେ ଦୂର ମୋର୍ ଭିଡିଓ ଥିଲା ଭାଇ, ଭଲ୍ ଲାଗଲା ବୋଲେ ଲାଇକ୍, ଫଲୋ, ସେୟାର ଟିକେ କରିଦେବ। Thank you.